ଜୁହାର, ଜୟ ମା ସମଲେଇ। ମୁଇଁ କବୀର ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କବୀର୍ସ ୱାର୍ଲଡକେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ତ ଆଜି 1 ନଭେମ୍ବର, ବଲାଙ୍ଗୀର ଦିନ। ତ ଆଜି ସକାଲେ ତ ବହୁତ ବଡ଼ ର୍ୟାଲିଟେ ବାହାରିଥିଲା। ତ ଇହାଦେ ରାତି ହେଇଗଲାନ। ଇହାଦେ ଇନ ବଲାଙ୍ଗୀର ଦିନର ସାଂସ୍କୃତିକ କାର୍ଯ୍ୟକ୍ରମ ହେବା କୋଶଲ କଲା ମଣ୍ଡଳ ପଡ଼ିଆ ଠାନେ। ତ ଇହାଦେ ମିଟିଂ ବି ହେବା ହେନ। ତ ଆମେ ଇହାଦେ ଇନକେ ଯିମୁ। ଆଜି ମୋର୍ ହେନ ପ୍ରାଇଜ୍ ବି ପାଇବାର ଅଛି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଯେ ଜାନବେ ମୁଇଁ କାଁ କଲି। ତ ଆମେ ଇହାଦେ ପହଞ୍ଚି ଗଲୁନ କୋଶଲ କଲା ମଣ୍ଡଳ ପଡ଼ିଆକେ। ତ ଏଟା 6:30 ହେଇଥିଲା ଆଉ ପ୍ରୋଗ୍ରାମଟା 6 ବଜେନୁ ଷ୍ଟାର୍ଟ ହେଇଯାଇଥିଲାନ। ତ ବଲାଙ୍ଗୀରର ଯେତ୍କି ବି ଆର୍ଟିଷ୍ଟ ମାନେ ଅଛନ୍, ଯେତ୍କି ବି ସିଙ୍ଗର ମାନେ ଅଛନ୍, ସେମାନେ ତାକର୍ ସଙ୍ଗୀତ ପରିବେଷଣ କରୁଥିଲେ, ସମସ୍ତେ ତାକର୍ କଳା ପ୍ରଦର୍ଶନ କରୁଥିଲେ। ତ ଆମେ ଏଟା ପହଞ୍ଚି ଗଲା ବେଲକେ ସଭେ ସିଟ୍ ମାନେ ପୁରା ଫୁଲ୍ ହେଇଯାଇଥିଲାନ, ଆଉ ଆଗାଡ଼େ କେତେଟା ସିଟ୍ ଖାଲି ଥିଲା, ତ ଆମେ ଆଗାଡ଼େ ବସି ପକାଲୁ ଭଲସେ ଦିସ୍ବା ବୋଲିକରି। ତ ଇଟା ହଉଛନ୍ ସୁଚିତ୍ରା ଦାସ, ତାକର୍ ବି ଇହାଦେ ପ୍ରୋଗ୍ରାମ ଚାଲିଥିଲା। ମାଲି ଜଗିଥିଲା ଫୁଲ ଗଛଟି, ଫୁଲ। ତ ଇ ଛୁଆମାନେ ଯେନ୍ ନାଚୁଛନ୍, ଇ ଗ୍ରୁପଟା, ଇମାନେ ବଲାଙ୍ଗୀର ଦିନ ହେଇଥିବା ନୃତ୍ୟ ପ୍ରତିଯୋଗିତାରେ ପ୍ରଥମ ସ୍ଥାନ ଅଧିକାର କରିଥିଲେ, ସେଥିର୍ଲାଗି ଇମାନେ ତାକର୍ ନୃତ୍ୟ ପରିବେଷଣ କରୁଛନ୍। କାଣା ରେ? ମୋର୍ ନାଁ ରଙ୍ଗବତୀ। ହଇ ଗୋ, ତମେ କାଣା କରସ ଗୋ? ନାଇଁ ଜାନି, ମୁଇଁ ପରା ମୁହୁରି ବଜାସି। ତ କଲଚରାଲ୍ ପ୍ରୋଗ୍ରାମ୍ ସରି ସାରିଲା ପରେ ମିଟିଂ ଆରମ୍ଭ ହେଇଗଲା। ମୁଖ୍ୟ ଅତିଥି ଭାବେ ଆମର୍ ଡେପୁଟି ସିଏମ୍ କନକ ବର୍ଦ୍ଧନ ସିଂଦେଓ ଆଉ ବଲାଙ୍ଗୀରର ବିଧାୟକ କଲିକେଶ ନାରାୟଣ ସିଂଦେଓ, ବଲାଙ୍ଗୀରର ଜିଲ୍ଲାପାଳ ଗୌରବ ଶିବାଜୀ ଇସଲୱାର, ବଲାଙ୍ଗୀର ମ୍ୟୁନିସିପାଲିଟିର ଚେୟାରମ୍ୟାନ୍ ଶ୍ରୀମତୀ ଲିକା ସାହୁ, ଦେବକୀ ସାହୁ ଇତ୍ୟାଦି ସେମାନେ ଅତିଥି ହିସାବେ ଆସିଥିଲେ। ଆଉ ଇହାଦେ ସବକର୍ ପରିଚୟ ପ୍ରଦାନ ସରଲା ପରେ ସମସ୍ତଙ୍କୁ ଇହାଦେ ସମ୍ମାନିତ କରାହଉଛେ। କରିବା, ତାକୁ କେମିତି ପ୍ରମୋଟ କରିବା ଗ୍ଲୋବାଲ ଲେଭେଲରେ, ଏଇଟା ଆମର ସମସ୍ତଙ୍କର ରେସ୍ପନ୍ସ। ମିଟିଂ ସରଲା ଉତାରୁ ଆମର୍ ପ୍ରାଇଜ୍ ଡିଷ୍ଟ୍ରିବ୍ୟୁସନ୍ ଆରମ୍ଭ କରିଦେଇଥିଲେ। ହଠାତ୍ ନାଁ ଆନାଉନ୍ସ କରିଥିଲେ, ଏଥର ଲାଗି ମୁଇଁ ଭିଡ଼ିଓଟେ ନି ବନେଇ ପାରଲି। ତ ମୋର୍ ପ୍ରାଇଜ୍ ପାଇଲା କେତେଟା ଫଟୋ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଇତାର୍ ପରେ ପରେ ଏକା ଆରକେ ରକଷ୍ଟାର ରୁକୁ ସୁନାଙ୍କର ପ୍ରୋଗ୍ରାମଟା ଆରମ୍ଭ ହେଇଯାଇଥିଲା। ହାର୍ଟଲି ସ୍ୱାଗତ କର୍ମା ମିଷ୍ଟର ରୁକୁ ସୁନା। ସବକର୍ ପହେଲା ତ ମଞ୍ଚାସୀନ ସମସ୍ତଙ୍କୁ ମୋର ନମସ୍କାର। ଆଉ ଯେତେ ବି ବଲାଙ୍ଗୀରିଆ ଅଛ, ଟିକେ ଆବାଜ ନାଇଁ ବାହାରବା। ଜୟ ଜୟ ବଲାଙ୍ଗୀର, ଜୟ ଜୟ ବଲାଙ୍ଗୀର। ସବକର୍ ପହେଲା କୁଚି କୁଚି ବାଲେ କୁଚିଛ ବୋଲି, କୁଚି କୁଚି ବାଲେ କୁଚିଛ ବୋଲି, ଯିବ ଆମ ପରା ବୁଲି ବାଙ୍ଗିରେ। ଆରେ ଡଙ୍ଗର ତଲେ ଡସର ଖେଲି ବାଙ୍ଗିରେ। ଏଟା ହଉଛେ ଆମର ମାଟିର ଭାଷା, ମାଟିର ସଂସ୍କୃତି। ତ ସମସ୍ତେ ଜାନିଛନ୍ କି? ହଉରେ, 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 ହଉରେ। ଏଟା ତ ସମସ୍ତେ ଜାନିଛନ୍। ସମସ୍ତେ ଗୁଟେ ଗୁଟେ ହାତ ଉପରକୁ ଉଠାବେ। ସମସ୍ତେ ଗୁଟେ ଗୁଟେ ହାତ। ଖାଲି କିନ୍ଦରେ ଦେବେ ଟିକେ। ୱାନ୍, ଟୁ, ଥ୍ରୀ, ଫୋର୍। ସମସ୍ତେ ରେଡି? ହେ, ଡଙ୍ଗର ତଲେ ଡସର ଖେଲିବା। ସମସ୍ତେ। One, two, three, four. One, two, three, four. ଡଙ୍ଗର ତଲେ ଡସର ଖେଲିବା। ଡଙ୍ଗର ତଲେ ଡସର ଖେଲିବା। କୁଚି କୁଚି ବାଲେ କୁଚିଛ ବୋଲି, କୁଚି କୁଚି ବାଲେ କୁଚିଛ ବୋଲି, ପରା ପରା ବୁଲି ବାଙ୍ଗିରେ। ଡଙ୍ଗର ତଲେ ଡସର ଖେଲି ବାଙ୍ଗିରେ। ହଉରେ, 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 ହଉରେ। ଡଙ୍ଗର ତଲେ ଡସର ଖେଲି ବାଙ୍ଗିରେ। ଡଙ୍ଗର ତଲେ ଡସର ଖେଲି ବାଙ୍ଗିରେ। ମତେ ଛାଡ଼ି ଯିବୁନି ଲୋ ଗଜମୁକୁତା। ବନ୍ଦ କରିଛି ରସିଆରେ, ରହିଥିବି ଫିକା ଫିକା ତୋ ଜୀବନରେ। ଦିଲ ଭିତରେ ତୁ ଥା ଲଚକମଣି ତୋ ଜୁରାବେ। ଆକ୍ଚୁଆଲି ଆମର ସମ୍ବଲପୁରୀ ଖାଲି ପଶ୍ଚିମ ଓଡ଼ିଶା ଭିତରେ ସୀମିତ ହେଇଗଲେ ନା, ପୁରା ଅଲ୍ ୱାର୍ଲଡରେ ସମ୍ବଲପୁରୀ। ଆକ୍ଚୁଆଲି ସମ୍ବଲପୁରୀ ଗୀତରୁ ଏକା ୱାର୍ଲଡରେ ଜାନସନ୍, ଯେନ୍ତା ଆମର ରଙ୍ଗବତୀରୁ ଏକା ଜାନିଛନ୍ ଯେ ହଁ, ସମ୍ବଲପୁରୀ ଓଡ଼ିଆ ଭାଷାଟେ ଅଛେ ବୋଲିକରି। ତ ସମ୍ବଲପୁରୀ ଲାଗି ଟିକେ ଜୋରଦାର ତାଲି ହେଇଯାଉ। ଆଉ ଆମେ ସବେ ଚେଷ୍ଟା କରୁଛୁଁ, ଯେତେ ବି ଆମର ଆର୍ଟିଷ୍ଟ ଅଛୁଁ, ଆମର ପଶ୍ଚିମ ଓଡ଼ିଶାରେ ଯେତେ ବି କଳାକାର ଅଛନ୍, ସିଙ୍ଗର ମାନେ ଅଛନ୍, ଆମର ମାଟି ଭାଷା କେନ୍ତା ଆଗକେ ନେମୁ, ଆଉ ଟିକେ ଡେଭଲପମେଣ୍ଟ ହେବା, ଆଉ ବହୁତ କିଛି ଡେଭଲପମେଣ୍ଟ ହେଇଛେ। ଇହାଦେ ଘରେ ଘରେ ସମସ୍ତେ ସମ୍ବଲପୁରୀ ଶୁନିଛନ୍। କେ କେ ସମ୍ବଲପୁରୀ ଶୁନସନ୍? ଆଉ ସମ୍ବଲପୁରୀ ଭାଷା ଉପରେ କାହାର କାହାର ଗର୍ବ ଅଛେ, ଟିକେ ହାତ ଟେକ। Thank you, thank you. One, two, one, two, three, four. ଏଇଟା ଗୁଟେ ଘୁଡ଼କା ନାଚ୍ର ଗୁଟେ କରିଥିଲେ, ଆଉ ଆମକୁ ଆଏଲା ବେଲେ ଘରକେ ଆସୁନ୍ ଆସୁନ୍ 12 ବାଜିଥିଲା। ତ ବେଶୀ ରାତି ହେଇଥିବାରୁ ଆମେ ଅଧା ପ୍ରୋଗ୍ରାମ୍ ଛାଡ଼ି କରି ଏକା ପଲେଇ ଆସିଥିଲୁ। ତ ଆପଣମାନଙ୍କୁ ଆଜିର ଭିଡ଼ିଓ ଭଲ୍ ଲାଗିଥିବା ଆଶା କରୁଛେଁ। ଯଦି ଭିଡ଼ିଓ ଭଲ୍ ଲାଗିଛେ ତ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ବେଶୀରୁ ବେଶୀ ମାତ୍ରାରେ ଭିଡ଼ିଓକେ ସେୟାର କରବେ।